ସବୁ ଦର୍ଶକ ବନ୍ଧୁମାନଙ୍କୁ ନମସ୍କାର। ଆର୍ ଆଜି ଆସୁନ୍ ଗରଗଡ଼ ଛାପରକେ। ଗଲା ରାତି ଆମେ ଥିନୁ ମଣ୍ଡଲ ଗାଁରେ, ପ୍ରୋଗ୍ରାମ ବହୁତ ବଢ଼ିଆ ହେଲା। ଆଉ ଏ ଆଖର ପାଖର ବି ଯଦି ଦର୍ଶକ ବନ୍ଧୁମାନେ ଅଛନ୍, ଆମର ଭାସନ ଦେବୀ ଡଣ୍ଡକେ ଭଲ ପାଉଛନ୍, ସେ ଆଜ୍ଞାମାନେ ପଲେଇ ଆସୁନ୍। ଆଉ ମୁଇଁ ରାଧା ଭୂମିକାର ଅଭିନୟ କରୁଛେ, ମଣ୍ଟୁ ଦା ଦୂତୀ ଭୂମିକାର ଅଭିନୟ କରସନ୍, ଆଉ ସେମାନେ କୃଷ୍ଣ ଭୂମିକାର ଅଭିନୟ କରସନ୍। ଆପଣମାନେ ତ ଜାନିଛନ୍ ଟିକେ ରହିଛେ। ଆଉ ଆଜି ଆସୁନ୍, ବହୁତ ବଢ଼ିଆ ଲାଗ୍ବା, ବହୁତ ଏନ୍ଜୟ କର୍ମା, ମଉଜ ମସ୍ତି କର୍ମା। ପ୍ରୋଗ୍ରାମ ବହୁତ ଭଲ ହେବା ବୋଲି ପୁରା ଆଶା ବିଶ୍ୱାସ। ନମସ୍କାର। ଆର୍ ଆମର୍ ଯିଏକି କୃଷ୍ଣଙ୍କର ଅତି ପ୍ରିୟ, ତାମାନେ ସେମାନେ ନାଇଁ ସାହାଯ୍ୟ କଲେ କିଛି ନାଇଁ ହେଇପାରେ। ସେ ହସି ଦଉଛନ୍, ସେ ଭାଇ ଦି ପଦ କହେବେ। ହଁ ଦର୍ଶକ ବନ୍ଧୁ, ନମସ୍କାର। ସବୁବେଲେ ତ କୃଷ୍ଣ ଡାକଲେ ରାତି ଭିତି ବି ଆଇବାର ହଉଛି, ଆର୍ ଦିନ ବେଲିଆ ବି ଯେହେତୁ କହିଲେ ନ ବେଲେ ଟିକେ କହେ ଭେଟ ପଡ଼ବାର ଅଛି। ଆଉ ଆଜି ଆସୁନ୍ ଯେନ୍ଟା କି ଗଡ଼ଗଡ଼ ଛପାପାଲିରେ, ପାଲିରେ? ଛାପର। ଛାପରରେ ଆଜି ପ୍ରୋଗ୍ରାମ ଅଛେ। ଆଉ ଦେଖମା, ମଜା କର୍ମା, ମସ୍ତି କର୍ମା, ଆଉ କାଣା। ଯେନ୍ଥିର୍ ଲାଗି କୃଷ୍ଣ ଭଗବାନ ଡାକସନ୍ ଦୂତୀକେ, ହେଲେ ସେଟା ତ ଗୁଟେ ଗଡ଼ୁ ହେଇକି ଥିଲା, ଗରିଆ ହେଇଗଲାନ। ସେ ଗୀତ ମାନେ ପଡୁଛି। ପଡୁଛି। ହେଟା ଗଡ଼ୁ ନୁହେଁ ଗରିଆ ଗୋ, ଗରିଆ ମା ଗଡ଼ୁ। ଗରିଆ। ମୋର ସୁନା ପିଲା ଗୋ, ଆହା ମୋର ମାଇ ରସିଆ। କାଁ ବଏଲ ଗୋ ଦୂତୀ? ହେଟା ଗଡ଼ୁ ନୁହେଁ ଗରିଆ। ହାଁ? ହେଟା ଗଡ଼ୁ ନୁହେଁ ଗରିଆ ଗୋ, ଗରିଆ ମା ଗରିଆ। ଏ ମୋର ସୁନା ପିଲା ଗୋ, ଏ ମୋର ରଜା ବାବୁ ଗୋ, ଆହା ମୋର ମାଇ ରସିଆ। ଗଡ଼ୁ ଆର୍ ଗରିଆ ବୋଲେ ସେଟା କାଣା ଗୋ ଦୂତୀ, ଟିକେ ବୁଝେଇ ଦିଅ। ଗଡ଼ୁ ଆର୍ ଗରିଆ କେନ୍ଟା ଜାନିଛ? ସେଥିର୍ ଅର୍ଥ ହେଲା ସେମାନେ ଆର୍ ଝିଅ ନେଇନ, ସେମାନେ ବହୁ ବୟସ ନେଇ ସାରିଲେନ। ଇଟା ହେଲା ତାର ଅର୍ଥ। ବୋଇଲେ ଗଡ଼ୁ ଯେନ୍ଟା ହଉଛେ ଝିଅ, ହଁ। ତାମାନେ ବେଶୀ ଡିଣା ଟୁକେଲ୍। ଡିଣା ଟୁକେଲ୍। ଆର୍ ଗରିଆ ଯେନ୍ଟା ଯେ ତାକର୍ ଶାଶ ଅଛନ୍, ତାକର୍ ଶଶୁର ଅଛନ୍, ଆର୍ ତାକର୍ ସ୍ୱାମୀ ବି ଅଛନ୍। ସେମାନେ ଘର ସଂସାର କଲେ। ଦେଖଲ, କେନ୍ତା ବୁଝଉଛନ୍। ବୋଇଲେ ଆଜି ଇ ଗୀତ୍ ଟିକେ ପ୍ୟାର ସେ ଗାଇବ, ଆମର ୟୁଟ୍ୟୁବର ଭାଇମାନେ ବି ଆଇବେ। ଏନ୍ତା ଏନ୍ତା କରି ଚାଲିଛି। ଆର୍ ଆସୁନ୍ ଦର୍ଶକ ବନ୍ଧୁ, ଆମର୍ ଗରଗଡ଼ ଛାପରକେ, ପାଟଣାଗଡ଼ ଅଞ୍ଚଳ ଆସୁନ୍।